ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ତ ଆଜ୍ ଆମେ ଦେଖ ଚାଉମିନ୍ ବନଉଛୁଁ, ଯେ କି ସୋୟା ଚାଉମିନ୍। ତ ଇଟା ମିଟୁ ବନାବା। ମୁଇଁ ଆଜ୍ କହେଲି କି ମୁଇଁ ଆଜ୍ ବନେଇ ନାଇଁ ପାରେ, ତୁଇ ବନା, କେନ୍ତା ଟେଷ୍ଟି ଲାଗୁଛେ, ତୁଇ ମୋର୍ ଏନ୍ତା ବନାବୁ କହେଲି, ପୁରା ଟେଷ୍ଟି ବାଲା ବନାବୁ। ଆଉ ଫିକା ବନାଲୁ ବୋଲେ ଜାନିଥିବୁ ନ କହେଲି ବୋଲେ ଆଜ୍ ତାମାନେ ଟେଷ୍ଟି ବନାବା। ତ ସାଙ୍ଗମାନେ, ଯଦି ବି ଭଲ୍ ଲାଗୁଥିବା ବୋଲେ ଜରୁର କମେଣ୍ଟ କରବେ, ମିଟୁ ବନେଇଛେ ଯେ। ତ ଇଟା ଦେଖ, ଆମର୍ ଆଡ଼େ ବହୁତ ବହୁତ ବର୍ଷା ହଉଥିଲା। ତ ଇଟା ଟିକେ ଟିକେ ବର୍ଷା ଛାଡ଼ିଥିଲା ବୋଲେ ଆମେ କେନ୍ତା କଲୁ କି ଇଟା ଯୋଉ ଚାଉମିନ୍ ବନାମା କହିଲୁ, ତ ଚାଉମିନ୍‌କେ ଇଟା ବଏଲ୍ କରିଛୁଁ, ଆଉ ତାର୍ ବାଦ୍ ସୋୟାକେ ବି ବଏଲ୍ କଲୁ, ଆଉ ଇଟା ବହରେଇ ଦେଲୁ। ଦେଖ, ତାର୍ ବାଦ୍ ଇତକରୁ ଆମେ ନା କଢ଼େଇତି ଇଟା ତେଲ୍ ଟିକେ ଡଲା ହେଲା ବୋଲେ ଇନ ସୋୟାବିନ୍ ବଡ଼ିକେ ଭଜା ହେଲା ପୁରା ଲାଲ୍ ଲାଲ୍ ବ୍ରାଉନ୍ କଲର୍‌ର। ତ ପୁରା ବହୁତ ବଢ଼ିଆ ସେ ପୁରା ଲାଲ୍ କରି ଭାଜି ଦେଲୁ। ଆଉ ଏତକରୁ ଗୁଟେ ପ୍ଲେଟ୍‌ଥି କାଢ଼ିଦେଲୁ। ତାର୍ ବାଦ୍ ଏତକରୁ ଆମେ ନା ଇନ ଆଉ ଟିକେ ତେଲ୍ ଦେଲା, ତାମାନେ ଦେଲା, ମିଟୁ ହିଁ ବନଉଥିଲା, ତ ମିଟୁ ହିଁ ଦେଲା। ତ ଇଟା ମିଟୁ ଭାଜୁଛେ ବହୁତ ବଢ଼ିଆ, ବହୁତ ବଢ଼ିଆ ସବୁ ଜିନିଷ୍ ବି ଲଗାଲା, ଯେନ୍ତା କି ପିଆଜ୍, ଟମାଟର୍, କଞ୍ଚା ମିର୍ଚା। ତାର୍ ବାଦ୍ ଏତକୁ ଡ୍ୟାନ୍ସ କରି କରି ପୁରା ବନାଲା, ଯେ ନାଇଁ କୁହନ, ତାର୍ ଚାଉମିନ୍ ବହୁତ ବଢ଼ିଆ। ମୁଇଁ ତ ହସୁଥିଲି ଇନ। ଆଉ ଦେଖ କେତେ ବଢ଼ିଆ ପୁରା ମସ୍ତ ଗ୍ରେଭି ବାଲା ବନଉଛେ। ତ ଇନ ସସ୍ ଡାଲଲା, soya sauce, chilli sauce, tomato sauce, ତାର୍ ବାଦ୍ ସୋୟାବିନ୍ ବଡ଼ି। ତ ବହୁତ ବଢ଼ିଆ, ଯେନ୍ତା କି ପନିର୍ କେନ୍ତା ଡାଲଲେ ଚାଉମିନ୍ ଭଲ୍ ଲାଗ୍ସି ହେନ୍ତା। ତାର୍ ବାଦ୍ ଆମେ ଟେଷ୍ଟ କଲୁ, ବହୁତ ବଢ଼ିଆ ଲାଗଲା। ତ ସାଙ୍ଗମାନେ, ମୋର୍ ଭିଡ଼ିଓ ଭଲ୍ ଲାଗୁଥିବା ବୋଲେ ଜରୁର ଲାଇକ୍ ଟେ କରବେ, ସବସ୍କ୍ରାଇବ୍ କରବେ। ଆଜ୍ ହେଣୁଆ ଜଲ୍ ବି।